କେନ୍ଦ୍ର ସରକାର ଗରିବ ଲୋକମାନକେ ଦିନ କୁଲି ମଜୁରୀ ଯୋଗାବା କାଜେ ଅନେକ ଯୋଜନା କରିଛନ୍। ସେ ଯୋଜନା ଭିତରେ ମନରେଗା ଯୋଜନା ଗୁଟେ ଅନ୍ୟତମ। ମନରେଗା ଯୋଜନାରେ ଗୁଟେ ଲୋକକୁ ବର୍ଷକେ 100 ଦିନ କାର୍ଯ୍ୟ ଯୋଗାବା କାଜେ କେନ୍ଦ୍ର ସରକାର ନିଷ୍ପତ୍ତି ନେଇଛନ୍। କିନ୍ତୁ ସେ ମନରେଗା ଯୋଜନାକେ କାର୍ଯ୍ୟକାରୀ କରବା କାଜେ ବିଭିନ୍ନ ପ୍ରକାର ଅଫିସର ଅଛନ୍। ଅଫିସରମାନଙ୍କର ଜରିଆରେ ଗାଁ ସାଥୀ ଅଛନ୍, ଏପିଓ ଅଛନ୍, ବିଡିଓ ଅଛନ୍, ସବ୍ କଲେକ୍ଟର ଅଛନ୍, ସବୁ ପ୍ରଶାସନ ମିଶିକରି ମନରେଗା ଯୋଜନାରେ କେନ୍ତା କରି ଲୋକଙ୍କର ଉନ୍ନତି ହେଇପାରବା, ଚାଷୀ ଭାଇମାନଙ୍କର ଉନ୍ନତି ହେଇପାରବା ଏବଂ ଚାଷୀ ଭାଇ ଉନ୍ନତି ହେଇପାରବା, ଗରିବ ଲୋକଟେ ଉନ୍ନତି ହେଇପାରବା ଏବଂ କର୍ମ ନିୟୋଜନ ହେଇପାରବା। ତ ସେ ଯୋଜନାକେ ଯଦି ଆମେ ଦେଖମା ଯେ କିଛି କିଛି ଲୋକମାନେ ସେଟା ଦୁର୍ନୀତିର ଗନ୍ତାଘର କରିଦଉଛନ୍। ଗନ୍ତାଘର କାଣା କରିଦଉଛନ୍? ଦୁର୍ନୀତିର ମହା ଅଭିଯୋଗ ହଉଛି, ଯେନ୍ ଅଭିଯୋଗ କି ଟଙ୍କାଟେ ନେଇସେ, 2 ଟଙ୍କା ନେଇସେ କି 1 ଲକ୍ଷ ଟଙ୍କା ନେଇସେ, କୋଟି କୋଟି ଟଙ୍କାର ଦୁର୍ନୀତି। ତ ଆମେ ତୃଣମୂଳ ସ୍ତରରେ ଅଛୁ। ଆଜି ଗୁଟେ ଗୁରୁତ୍ୱପୂର୍ଣ୍ଣ ପ୍ରସଙ୍ଗ ଦେଖମା। ଆମର ସହିତ ଅଛ ବଲାଙ୍ଗୀର ଜିଲ୍ଲାର ବଙ୍ଗୋମୁଣ୍ଡା ବ୍ଲକର କପିଲାଭଟା ପଞ୍ଚାୟତର ଅସୁରଲା ଗାଁର ଲୋକମାନେ ଅଛନ୍। ଆଜ୍ଞା, ଆପଣଙ୍କର ନାଁ ଗାଁ ପରିଚୟ ଦେଇକରି କହେବେ, କାଣା ଦୁର୍ନୀତି ହେଇଛେ ବୋଲି ମନରେଗା ଯୋଜନାରେ ଭାବୁଛନ୍? ଆଜ୍ଞା, ମୋର୍ ନାଁ ହଉଛେ ଉତ୍ତର କୁମାର ତାଣ୍ଡି, ମୋର୍ ଗାଁ ଅସୁରଲା। ଆଉ ଆମର୍ ଯେନ୍ ଦୁର୍ନୀତି ହଉଛେ ଯେ ଆମର୍ ଅସୁରଲା ଗାଁରେ ଗୁଟେ ଗୁଟେ ବନ୍ଧ ନେ ଦୁଇ ଦୁଇଟା ତିନି ତିନିଟା ନାଁ ଦେଇକରି ସେମାନେ ଫାଇଲ୍ ଖୋଲିକରି କାମ୍ ଚଲେଇଛନ୍। କିନ୍ତୁ ଗୁଟେ ବନ୍ଧରେ ଯଦି ଦୁଇଟା ତିନିଟା ଫାଇଲ୍ ଯଦି ହଉଛେ ବଏଲେ ସେମାନେ କାଣା କରୁଛନ୍, ଗୁଟେ ଫାଇଲ୍‌ର ଟିକେ ଟିକେ କାମ୍ କରି ଦଉଛନ୍, ଆର୍ ଦୁଇ ତିନିଟା ଫାଇଲ୍‌କେ ସେମାନେ ହେ ସାଙ୍ଗେ ହଡ଼ପ କରି ଦଉଛନ୍ ଟଙ୍କାଟା। କେତେ ଟଙ୍କା ପାଖାପାଖି ଦୁର୍ନୀତି ହେଇଛେ ଏଇଟା? ଆଜ୍ଞା, ମୁଇଁ ତ କହେମି ଗୁଟେ ବନ୍ଧ ଉପରେ ନଉଛେ, ଗୁଟେ ବନ୍ଧରେ ତିନିଟା ନାଁ ଦିଆ ହେଇଛେ, କିନ୍ତୁ ସେ ତିନିଟା ନାଁ ଭିତରେ ଗୁଟେ ବନ୍ଧ ସବୁ ଫାଇଲ୍ ମାନେ ପଞ୍ଚାୟତ ଫାଇଲ୍ ଆଉ ଆମର୍ ବ୍ଲକ ଫାଇଲ୍ କରି ଦୁଇଟା ହେସି ଗୁଟେ ବନ୍ଧରେ। ତ ସେ ଭିତରେ ତିନିଟା ବନ୍ଧର ହିସାବରେ ଗଲେ ଛଅଟା ଫାଇଲ୍ ହେଲା। ତ ଗୁଟେ ବନ୍ଧରେ ଯଦି ମାଏଟ୍ ଟିକେ ଟିକେ କୁଢ଼ି କରି ଇଟା କରି ଦଉଛନ୍, ଆଉ ପାଞ୍ଚଟା ଫାଇଲ୍‌କେ ଉଡ଼େଇ ଦଉଛନ୍, ବିନା କାମରେ ଉଡ଼େଇ ଦଉଛନ୍, ଯେନ୍ ମାଟି ଟିକେ କେନ୍ ମାନେ ଏଇଟା କରୁଛନ୍? ଇଟା କାଏଁ ବୋଲିକରି କହେମା ଆଜ୍ଞା, ଆମର୍ ଗାଁରୁ ପଞ୍ଚାୟତ ରାଜ ଯେନ୍ଟା ଚାଲିଛେ, ଯେ ୱାର୍ଡ ମେମ୍ବର, ଗାଁ ସାଥୀ ଠାରୁ ନେଇକରି ଆଗକେ ଯେନ୍ ବି ଅଛନ୍, ତ ସେମାନେ ସେ କାମ କରୁଛନ୍। ଇ ମନରେଗା ଯୋଜନାରେ ଆପଣ ଘୋଟାଲା ହେଇଛେ ବୋଲିକରି କେନ୍ତା କରି ଆପଣ ଜାଣି ପାରଲେ? ଆଜ୍ଞା, ମେନ୍ କଥା ହଉଛେ ଆମର୍ ଘର୍ ପାଖେ ଯେନ୍ଟା କି ମୁଡ଼ା ମାନେ ଅଛେ, ବନ୍ଧ ମାନେ ଅଛେ, ଆମେ ସବୁବେଲେ ଗାଧି ଯାଉଛୁଁ, ସେନେକେ ଯାଉଛୁଁ। ତ ସେ ବିଷୟଟା ହେଲା ଯେ ଆମେ ଜାନି ପାରୁଛୁ ଯେ ଗୁଟେ ଥର ଖାଲି ମାଇଟ୍ ବୁହା ହଉଛେ, ତ ଆର୍ ସେକେଣ୍ଡ ଟାଇମ୍ ନେ ଯେନ୍ଟା କି ବୋର୍ଡ ମାନେ ବନେଇଛନ୍, ତ ସେ ଜିନିଷ୍ ମାନକେ ଦେଖିକରି ଆମେ ଜାନୁଛୁ ଯେ ଅଷାଢ଼ ମାସ ଯାକ ସେ ପଇସା ଘିଚି କରି ନେଇ ଯାଉଛନ୍, ଆର୍ ଖରା ଦିନ 1-1.5 ମାସ କାମ ଗୁଟେ କରେଇ ଦଉଛନ୍, ଆର୍ ସେ ହିସାବରେ ଆମେ ଜାନୁଛୁ। ଗୋଟେ କାମରେ ତିନିଟା ବିଲ୍, ଇ ପ୍ରକାର ଦୁର୍ନୀତି ବର୍ତ୍ତମାନ ଚାଲିଛେ ଏବଂ ଜାନିକରି ପ୍ରଶାସନ ଚୁପ୍ ରହୁଛେ। ଆଉ ବି ଜଣେ ଆମର ସଙ୍ଗେ ଆଜ୍ଞା ଅଛନ୍। ଆଜ୍ଞା, ଆପଣଙ୍କର ନାଁ ଗାଁ ପରିଚୟ ଦେଇକରି କହିବେ, କାଣା ସମସ୍ୟା ହେଇଛେ? ମୋର୍ ନାଁ ମତିରାମ ସାହୁ ଆଜ୍ଞା। ମୁଁ ଅସୁଲା ଗ୍ରାମର କପିଲାଭଟା ପଞ୍ଚାୟତର। ଆମ ଗାଁରେ ଯେନ୍ ଦୁର୍ନୀତି ଚାଲିଛେ ଆଜ୍ଞା, ଯେତେ ଲୋକ୍ ଚହଲା କରିଛନ୍, ମୁଇଁ ଚହଲା ବିଷୟରେ କହୁଛେଁ, ବନ୍ଧର ବିଷୟରେ ଆମର ସେ ପୁତ୍ରାଟା କହିଲେ ଆମର ଟାଣ୍ଡି ବାବୁ, ମୁଇଁ ଚହଲା ବିଷୟରେ କହୁଛେଁ। ମିନିମମ୍ ଯେ ଲୋକ୍ ଚହଲା ନେଇ କୁଡ଼ିକି ବି ଗୁଟେ ଲୋକର ଚହଲା ଥି ତାର ଗୁଟେ ବିଲ୍ ପାଇଲା ପରେ ଆର୍ ଜଣେ ଫଟୁ ହେଇକରି ସେ ଚହଲାର ପଇସା ସେ ହଡ଼ପ କରୁଛେ। ବର୍ତ୍ତମାନ ଗୁଟେ ଲୋକ୍ ଗୁଟେ ଚହଲା ପିଲେ, ଯଦି ମରୁଡ଼ି ହେଇଗଲା ବୋଲେ ସେ ପାଏନ୍‌କେ ଯଦି ସେ ଧାନ ଚାଷ କି ଅନ୍ୟ ଚାଷରେ ଯୁଗେଇ ଯୁଗା ପାରବା। ମାତ୍ର ସେ କଥା ନାଇଁ କରି ଗୁଟେ ଚହଲା ଥି ତିନ୍ ତିନ୍ ଲୋକ୍, ଚାର୍ ଚାର୍ ଲୋକ୍, ପାରେ ପାରେ ଲିମେ ଲିମେ କି ବୋର୍ଡକେ ଅନ୍ୟ ଅନ୍ୟ ନାଁ ଚେଞ୍ଜ କରି କରି ସବ୍ ପଇସା ଆନିକରି ହଡ଼ପ କରି ଦଉଛନ୍। ଏନ୍ତି କରି ପାଖାପାଖି ଆମ ଗାଁରେ 80ଟା ଚହଲା ହେଇଛେ। ଚହଲା କଲା ବେଲକେ ମାତ୍ର 20ଟା ବି ନାଇଁ ହେବାର୍ ତାଲ୍। ସବ୍ ପଇସା ସେଥି ଏକା ହଡ଼ପ କରି ଦେଇଛନ୍। ଏତେ ଅନ୍ୟାୟ ଅତ୍ୟାଚାର ଭ୍ରଷ୍ଟାଚାର ଚାଲୁଛେ ଆମର କପିଲାଭଟା ଜିପି, ବଙ୍ଗୋମୁଣ୍ଡା ବ୍ଲକରେ, ଆମେ ସହି ନାଇଁ ପାରିକରି ଲାଷ୍ଟକେ ଏଇଟା ଆମେ ଆଗକେ ଏ ବିଷୟରେ କାହା କାହାକେ ଆପଣ ଅବଗତ କରେଇଛନ୍? ଆମେ ଇ ବିଷୟରେ ବ୍ଲକର ବିଡିଓକେ ଦେଇଛୁଁ, ଏପିଓକେ ଦେଇଛୁଁ, ସବ୍ କଲେକ୍ଟରକେ ଦେଇଛୁଁ, କଲେକ୍ଟରକେ ଦେଇଛୁଁ, ଆମର ମୁଖ୍ୟମନ୍ତ୍ରୀକେ ବି ଆମେ ଏଠି କରିଛୁଁ। କାହାର କାହାର ନାଁରେ ପଇସା ପଡୁଛେ ବୋଲି ଆପଣ ଟିକେ ସନ୍ଦେହ କରୁଛନ୍? ଆର୍ ଯେନ୍ଟା ଡାଟା ଆପଣ ପାଖେ ଅଛି? ଆମର ଡାଟା ଅଛି ଆଜ୍ଞା, ଏମାନେ ଯେନ୍ ଯେନ୍ ଲୋକ୍ କରିଛନ୍, ସେ କରବାର୍ ଲୋକ୍ ଅନ୍ୟ ଲୋକର୍ ନାଁ ଥି ତାକର୍ ନିଜର ନିଜର ଘରର ସବକର୍ ତ ନାଁ ନାଇଁ ଧରି ହୁଏ। ମନରେଗା ଯୋଜନା ଯେନ୍ ମାନେ କରି ପାରସନ୍, ବୁଢ଼ା ବୁଢ଼ୀ ଲୋକର ନାଁରେ ବି ପଡ଼ିଛେ। ହଁ, ବୁଢ଼ା ବୁଢ଼ୀ ଲୋକର ନାଁ ଥି ପଡ଼ିଛେ। ବିକଲାଙ୍ଗ ଲୋକ୍ ଯେନ୍‌କେ ହ୍ୟାଣ୍ଡିକ୍ୟାପ୍‌ର ପଇସା ପାଉଛେ ଗଭର୍ଣ୍ଣମେଣ୍ଟରୁ, ତାର ନାଁ ଥି ପଇସା ପଡ଼ିକେ ସେମାନେ ଉଠେଇଛନ୍। କିଛି ସରକାରୀ ଅଧିକାରୀଙ୍କର, ଯିଏ କାମ କରୁଛନ୍, ସେ ସରକାରୀ ଲୋକର ନାଁରେ ବି ପଡ଼ିଛେ। ହଁ ଆଜ୍ଞା, ସରକାରୀ ଲୋକ ମାନେ ବାହାରିନେ ଯେନ୍ ଯେନ୍ ଯାଇଛନ୍, କିନ୍ତୁ ଆମ ଗାଁ ଥି ତ ଗଭର୍ଣ୍ଣମେଣ୍ଟ ଚାକିରି ବାଲେ ନେଇ ନା, ଯେନ୍ ଯେନ୍ ଲୋକ୍ ତାମାନେ ବିଦେଶ ଯାଇଛନ୍, ସେମାନଙ୍କର ନାଁରେ ବି ପଇସା ପକେଇଛନ୍, ଏବଂ ପଇସା ଖାଇଛନ୍। ସରକାରୀ ଲୋକର ନାଁରେ ଗୋଟେ ଅଭିଯୋଗ ହେଇଛେ, ପଇସା 2 ଲକ୍ଷ ଉପରେ ପଡ଼ିଛେ ବୋଲି। ହଁ, ସେଟା ହଉଛେ ଆଜ୍ଞା, ସେ ତ ବିଡିଓ ଆଜ୍ଞା। କେନ୍ ବିଡିଓ? ବିଡିଓ ଡ୍ରାଇଭର ହଉଛେ ବିଡିଓ। ସେ ତାର୍ ନାତି ତ ପୁରା 2 ଲକ୍ଷ ଟଙ୍କା ପଡ଼ିଛେ। 2 ଲକ୍ଷ ପଡ଼ିଛେ? ହଁ। ସେ କେନ୍ତା କରି ସେ ବି ମନରେଗା କାମ କରୁଛେ? ହଁ, ଆଜ୍ଞା, ସେ ତ ଏଥି ମାଷ୍ଟର ମାଇଣ୍ଡ ଅଛେ ସେ। ନାଇଁ ହେଲା ଟାଇମ୍ କେ ବିଡିଓ କେ ସବକେ ବସେଇ କରି ଆଜ୍ଞା ଏନ୍ତି କି ସେନ୍ତି କଲେ ଇତାର ବିଲ୍ ଗୁଟେ ବନେଇ ଦିଅ। ପଇସା ତ ସେ ମେନ୍ ଟା ନା। ଆପଣ ସିଧାସଳଖ ଦେଖୁଛନ୍ ଯେ ଯେନ୍ ବିଡିଓଙ୍କର ତାଙ୍କର ଡ୍ରାଇଭର, ବିଡିଓଙ୍କ ଡ୍ରାଇଭର ନାଁରେ ମନରେଗା ଟଙ୍କା ପଡୁଛେ, ସେଟା ବି କମ୍ ଟଙ୍କା ନି, 2-2 ଲକ୍ଷ ଟଙ୍କା ହଉଛେ। କାଏଁ ଯେ ବିଡିଓ ଯେତେବେଲେ ବସୁଛନ୍, ବିଡିଓ ସାଙ୍ଗେ ତାଙ୍କର ସଲାସୁତରା ହଉଛେ, କେନ୍ତା କରି ବିଲ୍ କର୍ମା, କେନ୍ତା କରି ଲିଭେଇ ଦେମା ବୋର୍ଡ କେ, ଆର୍ ଗୁଟେ ବୋର୍ଡ ଲଗେଇ ଦେମା। ଆପଣ ମାନେ ଜାଣିଛନ୍, ଗୋଟେ ପିଲାକେ ଯଦି ତିନିଟା ଡ୍ରେସ୍ କରିଦେଲେ, ଯଦି ସେ ପିଲା ଯଦି ତିନିଟା ଲୋକର ପିଲା ଯଦି ହେବା ବେଲେ ଆପଣ ଆଶ୍ଚର୍ଯ୍ୟ, ଦୁର୍ଭାଗ୍ୟଜନକ କଥା। ତ ଆର୍ ବି ଆମର ସାଙ୍ଗେ କିଛି ଲୋକ ଅଛନ୍, କପିଲାଭଟା ସେ ଗାଁର ଅଛନ୍। ସାର୍, ଆଜି ଗୋଟେ ଦୁଃଖର ଘଟଣା ଯେ ଅସୁରଲା ଗାଁରେ ମନରେଗାର ବଡ଼ ଛୋଟ ଦୁର୍ନୀତି, ମହା ଦୁର୍ନୀତି ହେଇଛେ, ଅଭିଯୋଗ ହେଇଛେ। ସାର୍। ତ ଆପଣ କାଣା କହେବେ ସେ ଉପରେ? ସାର୍, ମୋର ନାଁ ଦେବରାଜ ମହାନନ୍ଦ, ମୁଇଁ ଗାଁର ଗୋଟେ ବାସିନ୍ଦା ଲୋକ। ଅନେକ ଦିନ ଠାରୁ ଏ ପ୍ରକାର ଦୁର୍ନୀତି ଚାଲୁଛି ମନରେଗା ଯୋଜନାରେ। ସାର୍, 10% ବି କାମ ନାଇଁ ହେବାର୍। ଆଉ ଇ ଯୋଜନାରେ ବିକାଶର ନାତେ ବିନାଶ କରବାର୍ ଲାଗି ମାନେ ଯାଉଛନ୍। ଖାଲି ନାମକୁ ମାତ୍ର କାମ ଟିକେ କରି ଦଉଛନ୍ ଆଜ୍ଞା, 10% ବି କାମ ନାଇଁ କରବାର୍। ଆର୍ ବିକଲାଙ୍ଗ, ବାର୍ଦ୍ଧକ୍ୟ, ଚାକିରିଆ ଲୋକମାନଙ୍କର ନାଁରେ, ନିଜର ସମ୍ପର୍କୀୟମାନଙ୍କର ନାଁରେ, ବିଦେଶ ଗଲା ଲୋକମାନଙ୍କର ନାଁରେ ପଇସା ପକେଇ କରି ଆର୍ ସେମାନେ ତାଙ୍କର ଏଟିଏମ୍ ମାନେ ବନେଇଛନ୍, ସେମାନେ କାଁ କାଣା କରିଛନ୍ ଆର୍ ପଇସା ଘିଚିଛନ୍ ଆଜ୍ଞା ସିରିଏଲ ହିସାବରେ, ଆର୍ ପଇସାକେ କାଢ଼ି କରି ନେଇଯାଉଛନ୍। ଆର୍ ଯେତେ ବି କାମ ଗୁଡ଼ାକ ହେଇଛେ ଆଜ୍ଞା, ଆମର ଗାଁରେ ସବୁ ୱାଟର ସେଡ୍ ଜରିଆରେ କାମ ହେଇଛେ, ସଏଲ କନଜରଭେସନ ଜରିଆରେ କାମ ହେଇଛେ, ଆର୍ ଏଇ ମନରେଗା ଜରିଆରେ ଟିକେ ବି କାମ ନାଇଁ ହେବାର୍। 10 ଲକ୍ଷ ଟଙ୍କାର ଫାଇଲରେ ଆଜ୍ଞା 10 ଟ୍ରକ୍ ଯଦି ମାଟି ଯଦି ଦେଖେଇଦେବେ ଆଜ୍ଞା, ବୋଇଲେ ଆମେ ମାନିଯିମୁ। ଆରୁ ଆପଣଙ୍କର ମିଡିଆ ମାଧ୍ୟମରେ ଆମେ ସରକାରକେ ଆମକେ ଜଣାବାକେ ଆମେ ଚାହୁଁଛୁଁ, ଏଇ ନୂଆ ସରକାର, ମୋହନ ସରକାରକେ, ଯେ ଯଦି ମନରେଗା ଯୋଜନା ଯଦି ଉଚିତ ଭାବରେ ଯଦି କାମ ହେବା ବୋଇଲେ ଏଇ ଅଞ୍ଚଳର ଏ ବେକାରୀ ସମସ୍ୟା ଦୂର ହେଇଯିବା। ବେକାରୀ ସମସ୍ୟା ଦୂର ହେବାର ସାଙ୍ଗେ ସାଙ୍ଗେ ଆଜ୍ଞା, ଏ ଦାଦନ ବି ଦୂର ହେଇଯିବା ଆଜ୍ଞା। ବିଲକୁଲ ଖାଲି କେତେକ ମାତ୍ର ଦୁଇ ତିନି ଜଣଙ୍କର ନାଁତେ ଆରୁ ସରକାରୀ ଅଫିସର ମାନଙ୍କର ନାଁରେ ପଇସା ଯାଉଛେ ଆଜ୍ଞା, କୌଣସି ପ୍ରକାର ଗାଁର ଉନ୍ନତିମୂଳକ କାମ ନାଇଁ ହେବାର ଆଜ୍ଞା, ବିଲକୁଲ ଠପ୍। ଦେଖୁନ୍, ଆପଣ ସିଧାସଳଖ ଶୁଣି ପାରୁଛନ୍ ଯେ ଗାଁ ଲୋକ ଅଭିଯୋଗ କରୁଛନ୍ ଯେ ମୋହନ ସରକାର ଆସିଛନ୍, ବିକାଶର କଥା କହୁଛନ୍, ଦୁର୍ନୀତିର କଥା କହୁଛନ୍, ଦୁର୍ନୀତି କେନ୍ତା କରି ଦୁର୍ନୀତି ମୁକ୍ତ ହେବା, ପ୍ରଶାସନ କେନ୍ତା ଦୁର୍ନୀତି ମୁକ୍ତ ହେବା, ବିଭିନ୍ନ ପ୍ରକାର ମୌଳିକ ଅଧିକାର ଲୋକଙ୍କୁ କେନ୍ତା କରି ମିଲ ପାରବା। ଯେତେବେଲେ ଦୀର୍ଘ 24 ବର୍ଷର ସରକାରକେ, ଅପରାଜିତ ସରକାରକେ ପରିବର୍ତ୍ତନ କରିଛନ୍, ଲୋକେ ବିକାଶ ହିଁ ପରିବର୍ତ୍ତନ କହୁଛନ୍, କିନ୍ତୁ ଯେନ୍ ମନରେଗା ଯୋଜନା ଯୋଗେଇ ଦିଆ ହଉଛେ ଗରିବ ଲୋକଙ୍କର କାଜେ, ଯେନ୍ ଗରିବ ଲୋକ ଦୁଇ ପଇସା ପାଇବା, ତାର ପରିବାର ପ୍ରତିପୋଷଣ କରବା ଏବଂ ଦାଦନ ହେଇକରି ନି ଯିବା, ହାଇଦ୍ରାବାଦ, ବମ୍ବେ, ମାଦ୍ରାସ, ଇଟ୍ ବନେ ନି ଯିବା, ଇ ଲକ୍ଷ୍ୟ ନେଇକରି କରାହେଇଛେ। ତ ସରକାରଙ୍କର ଯେନ୍ ଯୋଜନା ଅଛେ, ଯେନ୍ ଲକ୍ଷ୍ୟ ଉଦ୍ଦେଶ୍ୟରେ କରାହେଇଛେ, ସେ ଲକ୍ଷ୍ୟ ଉଦ୍ଦେଶ୍ୟ ଯଦି ସାଧନା ନି ହେବା, ତାହେଲେ ସେ ଯୋଜନାର କାଣା ମୂଲ୍ୟ ରହେବା? ତେଣୁ ଆମେ ଅନୁରୋଧ କରୁଛୁଁ, ପ୍ରଶାସନକେ ବି ଅନୁରୋଧ କରୁଛୁଁ ଯେ ଇତାର ଗୁଟେ ବଡ଼ ଉଚ୍ଚସ୍ତର ତଦନ୍ତ କରାଯାଉ ଏବଂ ଟଙ୍କା ନେନି କୋଟି କୋଟି ଟଙ୍କାର ନିକେ ମନରେଗା ଦୁର୍ନୀତି ହେଇଛେ, ଯେନ୍ ମନରେଗା ଦୁର୍ନୀତି କି ପୁରାପୁରି ହରିଲୁଟ କରାଯାଇଛେ, ଯେନ୍ ମନକର ଦ୍ୱାରା ହରିଲୁଟ ହେଇଛେ, ଯେନ୍ ମାନେ ଇନେ ସାମିଲ ଅଛନ୍, ଇମାନକେ ଦୃଢ଼ କାର୍ଯ୍ୟାନୁଷ୍ଠାନ ନିଆଯାଉ ଏବଂ ତଦନ୍ତ କରି କରି ଇ ଅଞ୍ଚଳରେ କେନ୍ତା କରି ଦୁର୍ନୀତି ମୁକ୍ତ କରାଯାଉ ଏବଂ ଦୁର୍ନୀତି ମୁକ୍ତ ହେଲା ପରେ ଇ ଅଞ୍ଚଳ ଲୋକ କାମ ଧନ୍ଦା ପାଇବେ ଏବଂ ଇ ଅଞ୍ଚଳ ଲୋକର ନେଇକେ ତାଙ୍କର ଜୀବନ ଜୀବିକା ସୁଧରବା, ଏତ୍କି ଆମର ନିବେଦନ।